ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ହେଇଗଲାନ ଶନିବାର, ଆଉ ଆଜି ସ୍କୁଲ ଛୁଟି ଅଛେ, ତ ଇହାଦେ କିଛି ଫୁରସତ୍, ପୂଜା ପୂଜି ସବୁ ସରଲାନ, ଆଉ କିଛି କାମ ଧାମ କିଛି ନିନ। ଆଉ ବେଲେ ନି, କାଲି ତ ଦେଖିଲେ ଆମର୍ ଗାଁକେ ଯେନ୍ ଯାଇଥିଲୁ, ଭିଡ଼ିଓ, ଆଉ ନିକେ କେନ୍ତା ଲାଗଲା ପୁଟଲ୍ ବାର୍ ନିକେ, ମୁଇଁ କେଭେ ମୋର୍ ଜୀବନେ କେଭେ ଦେଖି ନି ଥାଇ, ଆଉ ଦେଖିଲି ମସ୍ତ ଲାଗଲା। ବାକି କାଁ କରବେ, ପୁଟଲ୍ ତୁଲିଥିଲେ ନ, ହେଦିନ ସକାଲେ ଏକା ପୁଟଲ୍ ତୁଲା ହେଇଥିଲା, ନିହେଲେ ନିକେ ବହୁତଟେ ପୁଟଲ୍ ଫଲିଥିଲା, ଦେଖେଇ ଦେଇଥିତି ଆପଣମାନଙ୍କୁ ତୁଲଲା ଭିଡ଼ିଓ। ବାକି ଆଉ ଦିନେ କେଭେ ଯଦି ପୁଟଲ୍ ତୁଲଲା ଦିନେ ନିକେ ଆଗରୁ ଯିମୁ, ବେଲେ ଆପଣମାନଙ୍କୁ ଦେଖାମି। ଆଉ ବାକି ଅଲଗା ଚାଷ୍ ବାସ୍ ଆଉ ନି ଦେଖାଲି ନ, ହେଟା ଧାନ୍ ଦୁନି, ହେଟା ମାନେ କାଣା ଯେନ୍ ଦେଖିବେ, ଆଉ ସବୁଆଡ଼େ ହେଟା ଅଛେ। ଆଉ ଆମର୍ ଗୁଦାମ ଘର୍ ବି ଦେଖେଇ ଦେଇଥି। ଅଲଗା ଦିନେ ସୁଖା ବେଲେ ଖରା ଖୁରି କରୁ, ଆର୍ ନିକେ ବର୍ଷା ଦିନ ଯାଉ, ଆଉ ଗଲେ ମୁଇଁ ଆପଣମାନଙ୍କୁ ଡିଟେଲରେ ସବୁ ଦେଖାମି। ଆଉ ଆଜି ନିକେ ଆପଣମାନେ ନିକେ ବେଲେ ହେଦିନ ଲୋୟର ସୁକତେଲ ବି ଯାଇଥିଲୁ, ତ ସେ ଭିଡ଼ିଓ ବହୁତ ଲମ୍ବା ହେଇଯିବା ବୋଲିକି ଆର୍ ନି ଦେଲି ନ। ଆଜିର୍ ଭିଡ଼ିଓରେ ଆପଣମାନେ ଲାଷ୍ଟରେ ଦେଖିପାରବେ। ଲୋୟର ସୁକତେଲ ଯାଇଥିଲୁ, ମସ୍ତ ଲାଗଲା ପୁରା ପୁରି। ସମସ୍ତେ ଦୁନିଆ ଯାକ ଲୋକ୍ ଯାଇଥିଲେ ନ, ଆମର ଖାଲି ବାକି ଥିଲା ଯିବାରଟା। ଆଉ ପୁରା ସବୁଆଡ଼େ ବୁଲି ବୁଲା କରି ଆସ୍ଲୁ, ଭଲ୍ ଲାଗଲା। ଆଉ ଚାଲୁନ୍ ଫେର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ ନିକେ ଆଉ ଗୋଟେ କଥା କହେବାର୍ ଲାଗି ଭୁଲି ଯାଇଛେଁ। ଆଉ ଚାଲୁନ୍ ଆପଣମାନଙ୍କୁ ମୁଇଁ ମୋର୍ କିଚେନ୍ ଦେଖାମି, କେନ୍ତା ଅବସ୍ଥା ହେଇଛେ କିଚେନ୍। ବେଲେ ସବୁ ସେ କବୋର୍ଡ଼ ମାନେ ସବୁ ଖୁଲା ଖୁଲି କଲେନ ଆଜି ମିସ୍ତ୍ରୀ ମାନେ ସକାଲୁ ଆସିକରି। ଆଉ ଯେତେ ଡିଆଁ ଲାଗିଥିଲା, ହେ ଭଗବାନ, ଆମର୍ ବେଡରୁମ୍ର ଅବସ୍ଥା କାଣା ହେଇଥିବା ସିଆଡ଼େ ଯେ କିଏ ଜାନେ। ଆଉ ସେଥିର୍ ଲାଗି ତାପରେ ଆଜି ସବୁ ଖୁଲା ଖୁଲି କଲେ। ଆଉ ତାପରେ ନିକେ ଆଉ ଗୁଟେ ସେ ଆମର୍ ମିସ୍ତ୍ରୀ ଆସିକରି ସବୁ ହେଟା ସବୁ କ୍ଲୋଜ୍ କଲେ ହେଇକରି, ଇଟା ସିମେଣ୍ଟ ଦେଇକରି, ଆଉ ତାପରେ ଯାଇକରି କାମ୍ ଆରମ୍ଭ ହେଇପାରବା। ତାପରେ ନିକେ ଆଉ ଗୁଟେ ଯେନ୍ ଡିଆଁ ନି ଲାଗ୍ବା ବୋଲିକରି କାଣା ଗୁଟେ ମେଡିସିନ୍ଟେ ସେଟା ଦିଆ ହେଇସି, ସେଟା ଗୁଟେ କାଣା ଟ୍ରିଟମେଣ୍ଟ ବୋଲସନ୍ ଯେ କିଏ ଜାନେ। ବେଲେ ସେଟା ଗୁଟେ କରବାର୍ ଅଛେ। ତାପରେ ଯାଇକରି ଆମେ କବୋର୍ଡ଼ ଫବୋର୍ଡ଼ ବନାମୁ, ନିହେଲେ ଫେର୍ ସେଇ ଅବସ୍ଥା। ବେଲେ ଉପର୍ ସାଇଡ଼୍ରେ ମତେ ବନାବାର୍ ଲାଗି ବି ଡର୍ ଲାଗୁଛେ, ବାକି ଏଥର ମୁଇଁ କମ୍ କମ୍ ବନାମି। ଗଲା ଥର ଏନ୍ତା ବହୁତଟେ ବନା ହେଇଥିଲା, ସିମ୍ପଲ୍ ଡିଜାଇନ୍ରେ ବନାମି, ଆଉ ନିକେ କମ୍ ବନାମି ବୋଲିକରି ଭାବିଛେଁ। ଚାଲୁନ୍ ଦେଖାମି କେନ୍ତା ଅବସ୍ଥା ହେଇଛେ ରନ୍ଧା ଘର ମୋର୍ ଯେ ନିକେ ନି କହୁନ୍ ନ ପୁରା। ଏଇଟା ଫେର୍ ନୂଆଖାଇ ଆସୁଛେ, ନୂଆଖାଇରେ ଭୁଲ୍ ହେଇଗଲା, ନୂଆଖାଇ ସରିଥିଲେ କରିଥିଲେ ଠିକ୍ ହେଇଥିତା, ବାକି କାଁ କରବେ। ଆଉ ଲେଟ୍ ବି ହେଇଯିତା ପୁରା, ଯେନ୍ ଡିଆଁ ଲାଗିଛେ ଯେ ନିକେ ନି କହୁନ୍ ନ ପୁରାପୁରି, ପୁରା ମୁଡ୍ ଖରାପ ହେଇଯିବା ଦେଖିକରି ପୁରାପୁରି। ସାମାନ ପତର ସବୁ ଅଲଗା ଅଲଗି ବି ହେଲାନ ସବୁ। ଚାଲୁନ୍ ଦେଖାମି ଆପଣମାନଙ୍କୁ ମୋର୍ କିଚେନ୍। ତ ଦେଖୁନ୍, ଏଟା ସବୁ ଖୋଲା ହେଲା ଇହାଦେ। ଆଉ ଅବସ୍ଥା ଟିକେ ଦେଖିବେ ବେଲେ କାଣା କହେମି, ଏଟା ସବୁ ଡିଆଁ। ହେ ଭଗବାନ। ତ ସବୁ ଡିଆଁ ଲାଗିଛେ। ତ ଆଜି ନିକେ ନାନୀ ଆଉ ଦାଦା ଗୁଟେ କାମ୍ ଘର୍ ଯାଇଛନ୍, ଆଉ ବେଲେ ଆମେ ମାନେ ଖାଲି ଏଇଟା ଅଛୁଁ। ବେଲେ ଏଇଟା ଏମାନେ ଆନିଛନ୍ ଛତି, ଆଉ ହେଟା ମୁନଗା ଶାଗ୍ ଆମର୍ ବାରିରଟା ତୁଲା ହେଇଛେ। ବେଲେ ଆଜି ଛତି ରାନ୍ଧ୍ମି, ମୁନଗା ଶାଗ୍ ରାନ୍ଧ୍ମି, ଆଉ ବାଇଗନ୍ ଭର୍ତ୍ତା କର୍ମି, ଆଉ ବୋଲି ଭାବିଛେଁ। ଆଉ ଏଇଟା ଦେଖୁନ୍, ବାଇଗନ୍ ଭର୍ତ୍ତା ହେଇଗଲାନ। ବେଲେ ଆଜି ଆମେ କମ୍ ଲୋକ୍ ଅଛୁଁ, ସେଥିର୍ ଲାଗି କମ୍ କମ୍ ରନ୍ଧା ହଉଛେ। ଆପଣମାନେ ଫେର୍ କମେଣ୍ଟ କରବେ, ଆପଣମାନେ ନାଇଁ, ଜଣେ ଦୁଇ ଲୋକ୍ କହେସନ୍ କି ଏତେ କମ୍ କମ୍ କେନ୍ତା ଖାଏସ ବୋଲିକିରି। ଆଉ ଏଇଟା ଇଆଡ଼େ ବସେଇଛେଁ ଛତି, ଆଉ ଇଆଡ଼େ ହେଇଗଲାନ ଦେଖୁନ୍, ଏଇଟା ହେଲାନ ମୁନଗା ଶାଗ୍। ମୁନଗା ଶାଗ୍ ବି ଆଜି ଗୁର୍ଦୁଟେ ହେଇଯାଇଛେ, ଏତ୍କିଟେ ଶାଗ୍ ଖାଇଲେ ବି ଭଲ୍ ନାଇଁ ଲାଗେ। ଆଉ ଏଇଟା ହେଲାନ ଦାଏଲ୍, ଆଉ ଏଇଟା ଇଆଡ଼େ ଦେଖୁନ୍ ଦହି ବୁନ୍ଦି। ତ ଏଇଟା ଥିଲା ଆଜି ଆମର୍ ରନ୍ଧା ବଢ଼ା। ଆଉ ନିକେ ବାଇଗନ୍ ଭର୍ତ୍ତା ପୁରା ବହୁତ ଟେଷ୍ଟି ଏଇଟା। ବେଲେ ସେ ବଡ଼ ବଡ଼ ସାଇଜର ଟିକେ କଲା କଲା ବାଇଗନ୍ ଆନିଥିଲେ ଟିକେ ବେଲେ ଭଲଟା, ସେଥିର୍ ଲାଗି ନିକେ ଗୁଟେ ନ କରିଛେଁ, ଗୁଟେ ନ ବାଇଗନ୍ ପୁଡ଼ିକରି ଗୁଟେ ନ ହେଟା ଭର୍ତ୍ତା ବନେଇଛେଁ। ଆଉ ଇଆଡ଼େ ଏଇଟା ପୁଆଲ୍ ଛତି, ପୁଆଲ୍ ଛତିରେ ଆଜି ଆଲୁ ଉଲା ନି ଦେଇ, ଯେହେତୁ ବହୁତ ଛତି ଆନିଥିଲେ, ବେଲେ ଏଥିରେ ଆଲୁ ଦେବାକେ ନି ପଡ଼ଲା। ଆଉ ମୋର୍ ବେଲେ ବାପା ବି ଖାଇ ଆସ୍ବେ, ବାପା ବି ଡାଇବେଟିସ୍, ବେଲେ ଦୁହି ବାପା ଡାଇବେଟିସ୍, ବେଲେ ସେଥିର୍ ଲାଗି ଆଲୁ ନି ଦେଇନ, ବେଲେ କମ୍ ଥିଲେ, ବାକି ଆଲୁ ଦେଲେ ତାର୍ ଟେଷ୍ଟ ହିଁ ଅଲଗା। ଆଉ ଆଲୁ ନି ଦେଲେ ଭଲ୍ ନି ଲାଗେ, ଆଲୁ ଦେଲେ ବଢ଼ିଆ ଲାଗ୍ସି। ଆଉ ଏଇଟା ଦେଖୁନ୍, ଏଇଟା ହେଇଗଲାନ, ବେଲେ ବସେଇଛେଁ ଟିକେ ସିଝବା, ବାକି ସବୁ ତ ରନ୍ଧା ବଢ଼ା ସବୁ ସରଲାନ, ଭାତ୍ ଭୁତି ବି ରାନ୍ଧି ସାଇଲିନ। ଆଉ ଇଆଡ଼େ ନିକେ ଆମର୍ ବାରି ଆଜି ସଫା କରା ଚାଲିଛେ, ସବୁ ଗଛ୍ ଖୁଟ୍ ସବୁ କଟା କୁଟି ପୁରାପୁରି ସବୁ ଚାଲିଛେ ଏଇଟା। ଆଉ ଏଇନେ ଘର୍ ଦୁଆର୍ ସବୁ ଖାଲି, ଆଜି କେହି ବି ନିନ। ଆଉ ଇସା ରଖିଛେ ରିସାକେ ଉପରେ। ଆଉ ଏଇଟା ମା କାଟୁଛନ୍ ନଖ୍, ନଖ୍ କାଟୁଛନ୍ ବ୍ଲେଡ଼୍ରେ, ନଖ୍ ଲାଗେନି ବୋଲିକି ନଖ୍ କଟା ଥି ନି କାଟିକରି ବ୍ଲେଡ଼୍ରେ କାଟୁଛନ୍। ଆଉ ନିକେ ହାଡ଼େ ହେଟା ଚାଲୁନ୍ ଦେଖାମି, ସବୁ ସଫା ସୁତର୍ କରା ଚାଲିଛେ ଘର୍ ଦୁଆର୍ ସବୁ। ଆଉ ଏଟା ବାପା ଏଟା ଠିଆ ଉଠିକରି ସବୁ କାମ୍ କରଉଛନ୍। ଆଉ ଯେତେ ବି ଲଟା ଲୁଟି ସବୁ ଯାହା ଯାହା ହେଇଛେ ନିକେ ବାରି, ହେଟା ସବୁ ହେଟା କୁଡ଼ା କୁଡ଼ି ସବୁ କରୁଛନ୍ ହେଟା। ଆଉ ଏଇଟା ଆମର କଦଲୀ କେଡ଼େ ବଡ଼ ଖେନ୍ଦା ଗୁଟେ ହେଇଛେ ଦେଖୁନ୍। କଦଲୀ ବି ଫଲଲାନ, ବୋଲେ ଦୁଇଟା ହେଲାନ, ଏଇଟା ଗୁଟେ ହେଲାନ, ସାଇଡ଼୍ରେ ଆଉ ଗୁଟେ ବି ହେଲାନ, ଦୁଇଟା ହେଲାନ। ତାପରେ ଆସିଗଲା ଖାଇବାର୍ ଟାଇମ୍। ତାପରେ ଇହାଦେ ଇଟା ଆମେ ବାପା, ମୁଇଁ ଆଉ ରିସା କରି ଖାଉଛୁଁ। ଆଉ ମାମୁନ୍ ସୁଖା ଭାତ୍ ଖାଇମି ବଏଲା, ଦହି ବୁନ୍ଦି ଆର୍ ଭାତ୍ ଖାଉଛେ। ଆରୁ ମୁଇଁ ଇଟା ମୋର୍ ଖାନା, ବାପା ଇଆଡ଼େ ଖାଇ ବସିଛନ୍। ଆଉ ଇସା ନି ଖାଇବାର୍ ତାଲି ଇସାର୍ ଲାଗି ହେଟା ରଖିଦେଇଛେଁ। ଆଉ ସେ ଖାଇସାଇଲେ ଫେର୍ ତାଙ୍କର୍ ଖାନା ପିନା ବନାମି। ଆଉ ଆମେ ଖାଇ ପିଇ ସାଇଲୁ। ତାପରେ ଦେଖୁନ୍, ପୁରୀ, ଆଲୁ ଭଜା, ଯେନ୍ଟାକି ସିମିଆ ରଖିଦେଇଥିସି, ସିମିଆ ଏକା କରବାକେ ନି ପଡ଼େ। ଆଉ ଆଲୁ ଭଜା ବନେଇଦେଲି ଆର୍ ପୁରୀ ପାଞ୍ଚଟା ବନେଇଦେଲି। ଆଉ ପାପଡ଼। ପାପଡ଼ କାଁ ଭଲ୍ ଲାଗ୍ସି ଯେ କିଏ ଜାନେ, ମତେ ଟିକେ ଭଲ୍ ନି ଲାଗେ ଇ ପାପଡ଼ ପୁପଡ଼ା। ବେଲେ ଏଇଟା ଏମାନେ ଖାଉଥିଲେ ବେଲକେ ଫେର୍ କାକେର୍ ମାଗି ମାଗି ଆସିକରି ଖାଉଥିଲା। କାକେର୍ ବି ତାର୍ ଏତ୍କି ସଉକ୍ ଯେ ନି କହନ, ଗାଜର୍ କାକେର୍ ବେଲେ ପୁରା ଧୁମ୍ ଖାଇସି। ଏଇଟା ଦେଖୁନ୍, ଏଇଟା ଆଜି ସକାଲୁ ଦୁଇଟା ପାର୍ସଲ୍ ଆସିଥିଲା। ଆଉ କାଣା କାଣା ଅଛେ ଯେ ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଏଇଟା ନିକେ କାଲିର୍ ଭିଡ଼ିଓ ଏ, କାଲି ପାର୍ସଲ୍ ଆସିଥିଲା। ବେଲେ କାଲି ରାତିରେ ଛାଡ଼ିଲି, ଆଉ ହେଟା ଆଉ କାଣା ଭିଡ଼ିଓ ଆଉ ନି ବନାଲିନ। ବେଲେ ଏଇଟା ଫେର୍ ଘେ କାଲି ସକାଲୁ ଆସିଥିଲା, ଟାଇମ୍ ନି ମିଲଥେ ଖୋଲବାର୍ ଲାଗି। ତ ମୁଇଁ ଦୁଇଟା ପର୍ସ ମଗେଇଥିଲି, ତ ଚାଲୁନ୍ ଦେଖାମି କେନ୍ତା ପର୍ସ ମାନେ ମୁଇଁ ମଗେଇଛେଁ ଯେ। ପର୍ସ ଗୁଟେ ମଗେଇଥିଲି, ବେଲେ ଏଟା ସ୍ଲିଙ୍ଗ ବ୍ୟାଗ୍। କେନ୍ ବ୍ୟାଗ୍? ସ୍ଲିଙ୍ଗ ବ୍ୟାଗ୍। ଏଟା ଗୋଟେ ବାକି ଏଟା କଣ ଅଛି? କି? ସୂତା ବାଲା। ଆଉ ବ୍ରାଣ୍ଡେଡ୍ ଅଛି। ଦେଖ। Clown fish. Fish. କେନ୍ତା ଦିଶୁଛେ, ଭଲ୍ ନି ନା? ଭଲ୍ ଦିଶୁଛେ। ଏବେ ବହୁତ ଲାଷ୍ଟିଂ ଯିବା ଏଇଟା। ଭଲସେ ନାଇଁ ଦିଶବା। ଏଟା କେନ୍ତା ଦିଶୁଛେ ଏଇଟା? ସ୍ମେଲ୍ ନାଇଁ କରବା। ଆଉ ଗୋଟେ ଦେଖ। अरे आराम से ଧରବ ହେଟା। ମାର୍କେଟ ଫାର୍କେଟ ହ୍ୟାଣ୍ଡେଲ ବ୍ୟାଗ୍ ଟିକେ ଗନ୍ଧିଆ ଲାଗୁଛି। ବ୍ଲୁ କଲର୍ ମଗେଇଥିଲି, ହ୍ୱାଇଟ୍ କେନ୍ତା ଆଏଲା? ଏତେ ଖାସ୍ ନାଇଁ ଲାଗବାର୍ ଏଟା। ଆରେ, ବ୍ଲୁ ମଗେଇଥିଲି। ଇଟା ଡିଜାଇନ୍ କାଣା ଏଟା ରଖବୁ ଏଥି? ଆମେ ଗୁଟେ ଗାଁ ଭିତରେ ଆଇଥିଲୁ ସେଟା। ତ ଇଟା ଆମେ ଯାଉଛୁଁ ଲୋୟର ସୁକତେଲ୍ ଦେଖି। ଆମେ ନି ଦେଖବାର୍ ତାଲି ଆମର୍ ଏତେ ପାଖେ ହେଇକରି ନିକେ ଦୁନିଆ ଭରର୍ ଲୋକ୍ ଆସିକି ସମସ୍ତେ ଦେଖିକରି ଗଲେନ, ଫିର୍ ବି ଆମେ ନି ଦେଖବାର୍ ତାଲି। ତ ଇଟା ଆମେ ଗଲୁଁ ଆଉ ପାଗ୍ ବି ମସ୍ତ କରିଛେ, ଖରା କରୁଛେ। ଆଉ ନିକେ ଇଟା ହଉଛେ ଆମର୍ ଗାଁ। ବହୁତ ଜନ୍ ପଚରେଇଛନ୍ କେନ୍ ଗାଁ ବୋଲିକିରି। ଆଉ ଆମର୍ ଇଟା ହଡ୍ଡାଟାଲ୍ ପାଖେ ଗାଁ ଅଛେ। ହେଲେ ଇଟା ଦେଖୁନ୍, ଦୁଇ ମା ଝି ଇଟା ଖାଇ ଖାଇ କରି ଯାଉଛନ୍, ଆଉ କୁରକୁରେ, ଲେସ୍। ଆଉ ଇଟା ଦେଖୁନ୍, ପହଞ୍ଚି ଗଲୁନ। ଗାଡ଼ି ଲାଗିଛି ଦେଖ। ଟାଟର। ଗାଡ଼ି ଚଲଉଛେ, ଟିକେ ରହ। କେଡ଼େ କେଡ଼େ ଟାଟର ଦେ। ବଡ଼ ବଡ଼ ଟାଟର ଦେଖୁଛୁ, କେତେ ପାଣି ଦିଏ ମାମା। ଆବନି କରୁ? କେନା? ତ ଇଟା ଦେଖୁନ୍, ଲୋୟର ସୁକତେଲ୍। ହଁ। ସିଢ଼ି କେନେ ବି ନିନ, ଏନ୍ତା କା ରାସ୍ତା ଅଛେ, କେନ୍ତା ଚଢ଼ି କରି ଯାଇ ପାରମା? ଏଟା କହୁଥିଲେ କାଁ ହେଲେ। ନାଇଁ, ନାଇଁ, ହେନୁ, ହେନୁ। ହେ ଆଡ଼ୁ ଯଉଁ। ଇବା ପାଏନ୍ ହେଟା ଗୋଡ଼ ଭିଜି ଯିବା, କେନ୍ତା ଚାଲି ହେବା ଏଟା? ହଁ? ହଁ। ହେନ୍ତା ଲାଗ୍ବା। ମାନେ ହାବୁ କରିଛନ୍, ଗାଲି ଦଉଛନ୍ ବାପା। ଦେଖିବୁ, ଆର୍ ହାବୁ କରବୁ କେ? ଇଆଡ଼େ ଟିକେ ଦେଖ। ଇଆଡ଼େ ଟିକେ ଦେଖ। ମାମୁନ୍। ମାମୁନ୍, ଟିକେ ଇଆଡ଼େ ଦେଖ, ସ୍ମାଇଲ୍ କର। ଇଆଡ଼େ ଟିକେ ଦେଖ। ଏ, ଏ, ମାମା ରେ। ଏନ୍ତା ମାକେ ଦେଖ। ଇଆଡ଼େ ଦେଖ। ଚଢ଼ବାଟା ମୁସ୍କିଲ୍ ଆଏ। ବ୍ଲଗର୍ ମାନେ ଏଇଛନ୍, ବ୍ଲଗର୍ ମାନେ ଖାଲି। ସେ ବ୍ଲଗ୍ ନି କରବା ଯେ ନାଇଁ। ସବୁ ପାଏନ୍ ଆଏବା ତାର୍ ନା ହୋ? ଏଇଟା କି ପାଣି ଆଏବା? ସେ ତାହେଲେ ଅଫିସ୍ ଯେନ୍ ଅଛେ, ଏଟା ସେ ଆର ଆଡ଼େ ଅଛି।